ହ୍ୟାଲୋ ଗାଇସ୍, ନମସ୍କାର ସମସ୍ତଙ୍କୁ। ଆଜି ମୁଇଁ ଆସିଛେଁ ମୟୂରଭଞ୍ଜ ଡିଷ୍ଟ୍ରିକ୍ଟ ଯଶୀପୁର ବ୍ଲକର ଦଲାପାଣି ପଞ୍ଚାୟତର ଗୁଟେ ଅଲକୁଦର ୱାଟରଫଲ୍ ଦେଖବାର୍ ଲାଗି ଆସିଛେଁ, ଯେନ୍ଟା କି ଆମର୍ ନେଚୁରାଲି ହିଁ ହେଇଛେ, ସୃଷ୍ଟି ହେଇଛେ ଏଇଟା ୱାଟରଫଲ୍, ଅଲକୁଦର ୱାଟରଫଲ୍। ଆପଣ ଜାଣି ନି ପାରନ୍ ଯେ ଓଡ଼ିଶାରେ ଏନ୍ତା ଏନ୍ତା ଜିନିଷ୍ ହେଇଛେ। ଆମେ କେଭେ ଦେଖବାର୍ ଲାଗି ଚାହେମା ବୋଲେ ବହୁତ କିଛି ଅଛେ, ହେଲା କିନି? ଆମେ କାଣା କରସାଁ, ବାହାରେ ଭଲ୍ ଭଲ୍ ଜିନିଷ୍ ଅଛେ ବୋଲେ ବାହାରେ ଏରିଆ ଯାଏସାଁ, ଆଉଟ୍ ସାଇଡ଼୍ ଯାଏସାଁ, ଆଉଟ୍ ସାଇଡ଼୍ରେ ଦେଖବାର୍ ଲାଗି ଇଣ୍ଟରେଷ୍ଟ କରସାଁ। ଲେକିନ୍ ବାରେ ଭାବି ଦେଖ, ଆମ ଓଡ଼ିଶା ଭିତରେ ବି ଏନ୍ତା ଏନ୍ତା ଜିନିଷ୍, ଭଲ୍ ଭଲ୍ ଜିନିଷ୍, ୱାଟରଫଲ୍ ମାନେ ଅଛେ, ସବୁ କିଛି ଅଛେ। ତମେ ନିଜେ ଟ୍ରାଏ କରବ, ନିଜେ ସର୍ଚ୍ଚ କରବ ଆଉ ନିଜେ ଆସବାର୍ ଲାଗି ଟ୍ରାଏ କରବ। ସବୁ ଜାଗାକେ କେନ୍ତା କେନ୍ତା ଜିନିଷ୍ ଅଛେ ଆମ ଓଡ଼ିଶା ଭିତରେ ଦେଖି ପାରବ। ଦେଖ, ମୁଇଁ ଇଟା ଆସିଛେଁ ମୟୂରଭଞ୍ଜ। ଇଟା ହେଲେ ଇନେକେ ଆସବାର୍ ଆଗରୁ ଦୁଇରୁ ତିନି ଜଣ ଆସବ, କାଏଁଥିର୍ ଲାଗି ଇଟା ବହୁତ ଜଙ୍ଗଲ, ଘଞ୍ଚ ଜଙ୍ଗଲ ଭିତରେ ଅଛେ। ମୁଇଁ ଯେନ୍ ଧଲାବଣି ପଞ୍ଚାୟତ ଆସିଥିଲି, ଧଲାବଣି ପଞ୍ଚାୟତର ଗୁଟେ ଗାଁ ଥିଲା, ସେ ଗାଁ ପାଖୁ, ଗାଁରୁ ନିହାତି 2-3 କିଲୋମିଟର ଜଙ୍ଗଲ ଭିତରେ ହିଁ ଇ ୱାଟରଫଲ୍ଟା ଅଛେ। ୱାଟରଫଲ୍ ଦେଖବାର୍ ଲାଗି ମତେ ବହୁତ ଇଣ୍ଟରେଷ୍ଟ ଲାଗୁଥିଲା, ଜୋସ୍ ଥିଲା ବୋଲିକି ମୁଇଁ ପଲେଇ ଆସିନି। କାଏଁଥିର୍ ଲାଗି ଇଟାକେ ଶିମିଳିପାଲ ଜଙ୍ଗଲ ଲାଗିକରି ଅଛେ, ଇନେ ବାଘ ଭାଲୁ ହାତୀ ମାନେ ବହୁତ ରହେସନ୍। ସେଥିର୍ ଲାଗି ଦେଖି ଚାହିଁକରି ଯିଏ ବି ଆସବାର୍ ଲାଗି ଚାହୁଁଛ, ଏଇଟା ଯଶୀପୁର ବ୍ଲକର ଧଲାବଣି ପଞ୍ଚାୟତରେ ଅଲକୁଦର ୱାଟରଫଲ୍ଟା ଅଛି। ଯିଏ ବି ଆସବ, ଦୁଇରୁ ତିନି ଜଣ ଆସବ, ଏକଲା ଜଣେ କେବେ ନି ଆସବ ଏ ଏରିଆକେ। କାହିଁକି ସଦାବେଲେ ଏନି ଟାଇମ୍ ଏ ଏରିଆରେ ହାତୀ ମାନେ ବାହାରୁଥିସନ୍ ନା, ସେଥିର୍ ଲାଗି ଆଗରୁ ଆମକୁ ସଚେତନ ହେବାର ଏକା ଦରକାର। କେନ୍ଥିର୍ ଲାଗି ଦୁଇରୁ ତିନି ଜଣ ହେଲେ ଆମକୁ ଡର ବି ନି ଲାଗେ। ଆଉ ଇଟା ସବୁ ସାଇଡ଼୍ ଦେଖି ପାରୁଥିବ, ଇଟା ଜଙ୍ଗଲ ହିଁ ଜଙ୍ଗଲ ଅଛେ। ଆଉ ରାସ୍ତା କେନ୍ତା ଅଛେ ଦେଖି ପାରୁଥିବ, ମାଏଟ୍ ରାସ୍ତା ଅଛେ ଏମିତି, ଆଉ ମାଏଟ୍ ହିଁ ମାଏଟ୍ ରାସ୍ତା ଉପରେ ଅଛେ। ଇଟା ସବୁ ସାଇଡ଼୍ ଜଙ୍ଗଲ ଅଛେ, ଏ ଭିତରେ କେନ୍ ଲୋକ୍ ଗୁଟେ ବି ଦେଖବାର୍ ଲାଗି ନି, ବହୁତ କଷ୍ଟ। ଲେକିନ୍ ଇ ୱାଟରଫଲ୍ ଅଛେ, ଲୋକ୍ ମାନେ ବୁଲି ବୁଲା ଆଏସନ୍ ସେମାନେ। ହେଲେ ଫ୍ରି ଟାଇମ୍ରେ ଯେନ୍ ଟାଇମ୍ରେ ଦେଖବାର୍ ଲାଗି ଟ୍ରାଏ କରବ, ସେ ଟାଇମ୍ରେ କାହାକେ ଦେଖା ନି ପାବ। ଏଇଟା ବହୁତ ଭିତରେ, ଜଙ୍ଗଲ ଭିତରେ ଅଛି। ଆମର୍ ଓଡ଼ିଶା ଭିତରେ ଜାଗା ଦେଖବାର୍ ଲାଗି ଚାହୁଁଛ ବୋଲେ ଆର୍ ମସ୍ତ ମସ୍ତ ଭଲ୍ ଭଲ୍ ଜାଗା ମାନେ ଅଛେ। ମୁଇଁ ଆଗକେ ଆର୍ ଭଲ୍ ଜାଗା ବି ଦେଖାମି ତମକୁ, ଆଉ ନେକ୍ସଟ ଭିଡ଼ିଓରେ ତମକୁ ଦେଖାମି, ଆଉ ଭଲ୍ ଭଲ୍ ଜାଗା ମାନେ ବି ଅଛେ। ଏଇଟା ଦେଖି ପାରୁଥିବ, ଏଇଟା ଗୁଟେ ଯେନ୍ ୱାଟରଫଲ୍, ସବୁ ସାଇଡ଼୍ ଜଙ୍ଗଲ ହିଁ ଜଙ୍ଗଲ ଅଛେ, ପୁରାପୁରି କିଛି ଦିଶବାର୍ ନାଇଁ। ପୁରା ଇ ଏରିଆ ଜଙ୍ଗଲ, ଶିମିଳିପାଲ ଲାଗିକରି ଅଛେ, ତ ସବୁ ସାଇଡ଼୍ ଜଙ୍ଗଲ ହିଁ ଜଙ୍ଗଲ ଅଛେ। ଇନେକେ ଆସବାର୍ ଲାଗି ହେଲେ ଇନେକେ ତ ପରମିସନ୍ ମାଗବାର୍ ନାଇଁ ପଡ଼େ, ଲେକିନ୍ ଶିମିଳିପାଲ ଜଙ୍ଗଲ ଭିତରକେ ଯିବାର୍ ଲାଗି ହେଲେ ପରମିସନ୍ ମାଗିକରି ପଡ଼୍ସି। ସେ ଶିମିଳିପାଲ ଜଙ୍ଗଲ ଭିତରକେ ଯିବାର୍ ଯାଇଥିନି, ସାମ୍ନାରେ ୱାଟରଫଲ୍ ଦେଖଲା, ୱାଟରଫଲ୍ ପାରୁଥିବ, ସ୍ମୁଥଲି କ୍ଲିୟରଲି ଦେଖି ପାରୁଥିବ ସେଟା କେତେ ଭଲ୍ ଲାଗଲା। ନେଚର୍କେ ଦେଖବାର୍ ଲାଗି ଆମକୁ ଯେତେ ଖୁସ୍ ଲାଗ୍ସି, ଅଲଗା କିଛି କେବେ ହେତେ ଖୁସ୍ ନାଇଁ ନା। ତମେ ଟାଉନ୍ରେ ବି ରହେବ, କିନ୍ତୁ ହେତେ ଖୁସି ନାଇଁ ପାବ, ଏ ନେଚର୍ରେ ଯେତେ ଖୁସି ଅଛି। ଜଙ୍ଗଲ ଭିତରେ ଯେନ୍ ସାଉଣ୍ଡଟା ଚିରି ମାନେ ସାଉଣ୍ଡ କରୁଥିବେ ସେ। ମତେ ଗୁଟେ ଜିନିଷ୍ ସୋର୍ ଲାଗ୍ସି ଯେ ଆମର୍ ପୂର୍ବପୁରୁଷ ଇ ଜଙ୍ଗଲରେ ହିଁ ପଲି ବଢ଼ି କରି ବଡ଼୍ ହେଇଥିଲେ। ହେଲେ ଆମେ କାଣା କରଛେଁ, ଇ ଜଙ୍ଗଲକେ ହିଁ ଇହାଛେନ୍ ନଷ୍ଟ କରଛେଁ। ଦେଖିପାରୁଛ, ଇ କେନ୍ତା ଭିୟୁଟେ ମିଲଛେ। ଆମର୍ କାଣା କରସି, ଆମର୍ ଯେତେ ବି ଅଛନ୍ ସଭେ ଆଦିବାସୀ ଇନେ ହିଁ ପାଲି ବଢ଼ି କରି ବଡ଼୍ ହେଇଛନ୍। ଇ ଜଙ୍ଗଲ ଭିତରେ ହିଁ ରହୁଛନ୍। ଇହାଛେନ୍ ଆମର୍ ମୟୂରଭଞ୍ଜ ଡିଷ୍ଟ୍ରିକ୍ଟରେ ଆମର୍ ଯେତେ ଆଦିବାସୀ ଲୋକମାନେ ଅଛନ୍, ସଭେ ଜଙ୍ଗଲ ଭିତରେ ହିଁ ଅଛନ୍, ସାଇଡ଼୍ ସାଇଡ଼୍ ଗାଁରେ ରହୁଛନ୍। ହେଲେ ଆମର୍ ଯେତେ ଟାଉନ୍ରେ ଲୋକମାନେ ରହୁଛନ୍, ଆମେ କାଣା କରଛୁଁ, ସେ ଗଛ୍କେ ହିଁ, ଗଛ୍ ଖୁଟ୍ ଜଙ୍ଗଲକେ ହିଁ ଆମେ ନଷ୍ଟ କରବାକେ ଲାଗିଛୁଁ। ଦେଖୁଛ, ଇ ନେଚୁରାଲି ଭିୟୁଟା କେନେ ପେଇ ନି ପାର। ଆମେ ଯଦି ଜଙ୍ଗଲକେ ସରେଇ ଦେମା, ଗଛ୍ ଖୁଟ୍କେ ସବୁ କିଛି କରିଦେମା ବୋଲେ ଆଉ ଆଗକେ ନେଚୁରାଲ୍ ଜିନିଷ୍ ହିଁ ଦେଖବାର୍ ଲାଗି ନି ମିଲେ। ଯେନ୍ଟାକି ଆମର୍ କୃତ୍ରିମ ଜିନିଷ୍ ମିଲବା, ଆମେ ନିଜେ ତିଆରି କଲା ଜିନିଷ୍ ହିଁ ମିଲବା ଆଗକେ। ଆମେ ପଛର୍ ଯେନ୍ ଜିନିଷ୍କେ ଭାବଲେ ବି ସେ ଜିନିଷ୍ ଆଉ ନି ପାଉନା। ହେଥିର୍ ଲାଗି ଦେଖିପାରୁଥିବ, ଇ ଝରଣା ମୁଇଁ ଦେଖି ଆମର୍ ଯେତେ ବି ଭାଇ ବନ୍ଧୁ ମାନେ ଦେଖୁଛନ୍ ଏଇ ଭିଡ଼ିଓକେ, ଯାହାକେ ଭଲ୍ ଲାଗଲା ଏଇ ଭିଡ଼ିଓ ବୋଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ବି କରିଦେବ। ଆଉ ଭିଡ଼ିଓ ଇ ଜାଗାକେ ଦେଖବାର୍ ଲାଗି ବି ଆସବାର୍ ଅଛି ବୋଲେ ମତେ କମେଣ୍ଟ ମାଧ୍ୟମରେ ଜଣାବ ଯେ, କମେଣ୍ଟ କରିକି ମୁଇଁ ସେଟାକେ ଆଡ୍ରେସ୍, ଫୁଲ୍ ଆଡ୍ରେସ୍ ଦେଇଦେମି, ବାୟୋଡାଟା ସବୁ ଦେଇଦେମି, ସେ ଆସିପାରବ ଏଇ ଜାଗାକେ। ହେଲେ ଏକଲା ଜଣେ କେବେ ନି ଆସବ, ଦୁଇରୁ ତିନି ଜଣ ଆସବ। ଭାଇ, ଧନ୍ୟବାଦ ସମସ୍ତଙ୍କୁ ଯିଏ ମୋର୍ ଭିଡ଼ିଓ ଦେଖୁଥିବାରୁ। Thank you all of you.